ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛୁଁ ମସ୍ତ ଥିବେ ବୋଲିକିରି। ଆମେ ବି ବଢ଼ିଆ ଅଛୁଁ। ଆମର ଚ୍ୟାନେଲ୍ ନୀଲମ ଭିଲେଜ୍ ବ୍ଲଗ୍ ଥି ଆପଣମାନଙ୍କୁ ବହୁତ ସାରା ୱେଲକମ୍। ତ ଚାଲୁନ୍, ଆଜିରକା ଦେଖମା ଆମର ପୁଷ୍ ପୁନି ତିହାର ଆଜକା ଯେହେତୁ ମନେଇଛୁଁ, ସଣ୍ଡେ ଦିନ, ତ କାଁ କାଁଟା କରୁଛୁଁ, କାଁ କାଁଟା ପିଠାପନା ବନଉଛୁଁ, କାଁ କାଁଟା ଖାନା ପିନା ବନଉଛୁଁ, ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରସି। ତ ଚାଲୁନ୍, ବ୍ଲଗ୍‌କେ ଏନ୍ଜୟ କରୁନ୍। ଯଦି ଟିକେ ବି ଭଲ୍ ଲାଗ୍ବା ବେଲେ ଲାଇକ୍‌ଟେ ଜରୁର କରବେ, ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡସ୍ ମାନଙ୍କର ସାଙ୍ଗେ ସେୟାର କରବେ। ବହୁତ ସାରା ଛୁଆମାନେ ଆସିକରି ଛେରଛେରା ମାଗିକରି ଗଲେନ, ଯାହା ମୁଇଁ ଦେଲି ଦେଲି। ତାରପରେ ମା ଉଠଲେ ଆଉ ମା ଦେଲେ, ତାରପରେ ମୁଇଁ ମୋର୍ ବୁତା ଡେଲି କାମ ଷ୍ଟାର୍ଟ କରଲି। ତ ଯଦି କେହି ବି ଆମର ଚ୍ୟାନେଲ୍‌ରେ ନୂଆ ଅଛନ୍ ବେଲେ ପ୍ଲିଜ୍ ଜଲ୍ଦି ଜଲ୍ଦି ଯାଇକରି ସବସ୍କ୍ରାଇବ୍ କରିଦେବେ, ଆଉ ଭିଡ଼ିଓ ଭଲ୍ ଲାଗଲେ ଲାଇକ୍। ଚାଲ ଫିର୍ ଦେଖା ହେମା ଖାନା ପିନା ସାଙ୍ଗେ, ମସ୍ତ ମସ୍ତ ଖାନା ପିନା, ହେ ନା? ତ ଚାଲୁନ୍, ମୁଇଁ ପିଠାପନା ବନାସି। ଦେଖୁନ୍, ମୋର୍ ଟ୍ରାଇପଡ଼ର କାମ, ଏମାନଙ୍କର କାମ, ସବୁ ଏମାନେ କରୁଛନ୍। ତ ଚାଉଲ୍ ବରା, ବିରି ବରା, ପକୋଡ଼ି, ନଲି ପାପଡ଼, କାଁ କାଁ ଯା ଯା ସବୁ ବନୁଥିଲା। ଦେଖୁନ୍, ମସ୍ତ ସେ ଫୁଲୁଛେ ନା। ତ ଛୋଟକୁନ୍ ନାନୁକୁନୁ କଢ଼େଇଟେ ୟୁଜ୍ କରିଛେଁ। କାଁ ହେଇଛେ କି ନା, ମୋର୍ ଯେନ୍ ବଡ଼ ବର୍ନର୍ ଅଛେ ନା, ମତଲବ ଦୁଇଟା ନା ଥିସି କେଁ, ଗୁଟେ ଛୋଟ୍ ବର୍ନର୍, ଗୁଟେ ବଡ଼ ବର୍ନର୍। ତ ବଡ଼ ବର୍ନର୍‌ରେ ନି କିଛି କଚରା ଘୁସି ଯାଇଛେ, କାଣା ହେଇଛେ ଯେ କେ ଜାନିଛେ, ସେଟା ନା ବିଲକୁଲ ବି ଭଲସେ ଜଲବାର୍ ନାଇଁ। ତ ମତେ ଏଇଠି ହିଁ କରବାର୍ ଥିଲା। ବେଲେ ମା ଦେଖ କେତେ ଚୁଡ଼ି ପିନ୍ଧଛନ୍, ବାପାରେ। ତ କାଁ କହେସନ୍ ଯେ, ଇଟା ଏଇନା ମୁଇଁ ବନଉଥିଲି, ଆଉ ମା କହିଲେ କି ଆମକୁ ବି ଦିଅ ଗୋ, ହେଲାନ ବେଲେ କହିକିରି। ଆଉ କେନ୍ ଦିନେ କେନ୍ତା ନୂଆ ଜିନିଷ୍ ମାନେ ବନଲେ କି ନି ମଜା ଲାଗ୍ସି ନା ଖାଇବାର୍ ଲାଗି, ଆଉ କେତେବେଲେ ବନି ସାରିତା ଲେଖେ ଲାଗ୍ସି। ତ ମୁଇଁ କହିଲି କି ମୁଇଁ ଇଦି ବନଉଛେଁ ବା, ମତେ ନା ଫେର୍ ହାତ୍ ଧୁଇମି, ଫେର୍ ବାଢ଼ମି, ଫେର୍ ବନାମି, ଏତେ ବଢ଼ିଆ ବାଢ଼, ତୁମେ ଆସ କହିଲି ବେଲେ ଏଇଟା ତାପରେ ବାଢ଼ୁଛନ୍। ଆଉ ଇନ ମିତ୍ର ବି ଅଛନ୍, ତାର୍ ବାପା ବି ଅଛନ୍, ଆଉ ମୁଇଁ ଇନ ଭରଦର୍ ଛାନି ଦଉଛେଁ। ତ ଏନ୍ତା ସବ୍ ପୁରା ଫ୍ୟାମିଲି ଥିବ, ଆଉ କିଛି ତିହାର୍ ବାହାର୍‌କେ ମାନବ, ଆଉ ଏନ୍ତା ସଭେ ମିଶି ଗୁଲିକରି ହାତ୍ ବଟାବ ହେଲେ ନା ବହୁତ ମଜା ଲାଗ୍ସି। ନାହେଲେ ପୁରା ଖାଲି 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 ଲାଗ୍ସି, ଯେନ୍ତା କି ମତେ ଫିଲିଂ ହେସି ପୁରା। ଯେନ୍ ଫିଲିଂ ମତେ ହେସି ନା, ମୁଇଁ କାଣା କହେମି ଆପଣମାନକେ, ଏଛେନି ହେତ୍କି ଖୁସ୍ ଲାଗୁଛେ, କହେବାର୍ କିଛି ନା ୱାର୍ଡ଼ ହିଁ ନାଇନ, ମାନେ ଶବ୍ଦ ହିଁ ନାଇନ କହେସନ୍ ହେନ୍ତା, ହେନ୍ତା ଖୁସି ଲାଗୁଛେ ଏଛେନ୍ ଫିଲହାଲ୍ ଆମେ ସାଙ୍ଗେ ଅଛୁଁ ବୋଲିକରି। ତ ଦେଖୁନ୍, ଏମାନେ ଭରଦର୍ କରୁଛନ୍ ନାସ୍ତା, ଏମାନେ ସଭେ ଏକେସାର୍ କରି ପକାସନ୍, ଆଉ ମତେ ଫେର୍ ପଛେକା ଏକ୍ଲା ହିଁ ଖାଇବାର୍‌କେ ପଡ଼ି ଯାଏସି। କାଁ କର୍ମା ହେ, ତ ମା ବାପା ଅଛନ୍ ବେଲେ ତାହାକୁ, ତ ସେମାନେ ତ ଖାଇବେ ହିଁ ଖାଇବେ ନା ସାଙ୍ଗେ। ତ ଦେଖୁନ୍, ଅର୍ସା ତ ପହଲେନୁ ହିଁ ବନା ହେଇଥିଲା, ଜାନିଛନ୍ ଆପଣମାନେ। ଫେର୍ ଥରେ ବନାମୁ ବନାମୁ କହୁଛନ୍ ବେଲେ ମୁଇଁ କହିଲି ସେଟା ନିହେ ସରେ, ଆଉ ଏଛେନୁ ରହ ପଛେ ଟିକେ ବନାମା କହିଲି ବେଲେ ହଁ କହିଲେ। ଆଉ ହେ ଦିନ ହିଁ ବନାବ ବେଲେ କିନି ଜାଦା ଭିଡ଼୍ ବୁତା ହେଇଯାଏସି ବେଲେ ଏକଦମ୍ ସେ କେନ୍ତା ଗୁଟେ ଲାଗିଯାଏସି ବୁଆ, ତେଲ୍ ତେଲ୍ ହେବ ଫେର୍ ମୁଡ଼୍ କିନ୍ଦ୍ରାବା ପଛେ ପଛେ। ଏଛେନି ଦେଖୁଛେଁ ବେଲେ ମତେ ଟିକେ ଖାଇବାର୍‌କେ ଇଚ୍ଛା ହଉଛେ, ଆଉ କାଏଲ୍ ବିଲକୁଲ୍ ବି ଭଲସେ ଖାଇବାର୍‌କେ ଇଚ୍ଛା ନାଇଁ ହେଲା, କାଏଁଯେ କି ଛନାପନା କରିଥିବ ବେଲେ ତ ଆଉ କାଁଟା କରବ, ହେ ନା? ତ ଦେଖୁନ୍, ଏତ୍କି ବାହାଚି ଯେ ସଭେ ଖାଇ ସାରଲେ ନା, ତାର୍ ପରେ ବି ଏତ୍କି ଅଛେ ଏଇଟା। ତ ଆପଣମାନେ ପୁଷ୍ ପୁନି ତିହାର୍ ଥି କାଁ କାଁଟା କଲେ? ପୁଷ୍ ପୁନି ତିହାର୍ ତ ଅଲରେଡ଼ି ମାନି ସାରିଥିବେ, ହେ ନା? ତ ଚାଲୁନ୍, ମୁଇଁ ଖାଇସି ଏଛେନ୍ ଦୁଇ ଚାରିଟା ଯାହା ବି। ଚନା ଝୋଲା ବରା। प्यार जो पापा को मिला है, जो दादा को मिला है, अभी जो मुझे मिल रहा है, thank you guys so much for it. Like, there's no words to describe it, honestly. करण, आपको पता है, इंडस्ट्री में ये बज़ था कि सनी पाजी का बेटा है तो एक्शन फिल्मों से डेब्यू करेगा, लेकिन आपकी फिल्म है रोमांटिक। हाँ, तो हम इससे क्या आइडिया लगाएं कि पापा ने आपको एक्शन से पहले रोमांस करते पकड़ लिया था कहीं? नहीं, नहीं। हाँ, उनको क्यों लगा कि मैं पहले इनको रोमांटिक फिल्म में लॉन्च करूं? वो चाहते थे कि वो जो इनोसेंस होता है ना उस उम्र में, वो बाहर निकल आए। तो वो चाहते थे, इसलिए रोमांटिक बनाए और एक्शन ऑलवेज था पिक्चर में ऐसे। କହେଲି ତ ଦୁଇ ଚାରିଟା, ଲେକିନ୍ ଖାଇଛେଁ ଥାଲେ। ତ ନାସ୍ତାଟା ହିଁ ସକାଲୁ ହେଭି ହେଇ ଯାଉଥିଲା, ଥାଲେ ଥାଲେ ଖାଇ ଦଉଥିଲୁ ସଭେ। ତ ଦେଖୁନ୍, ଏଇଟା ଫିର୍ ଇଟା କୁଲୁଥ୍ କେ ଭାଜି ଦେଇଥିଲେ ମା, ଆଉ ଇଟା କରି ପକାବ କହିକିରି କହିଲେ ବେଲେ, ଦେଖ କେନ୍ତା କାନ୍ଦୁଛେ ତୋର୍ ବାପା। पापा। लोल हैं, लोल हैं। पापा, क्या कर रहे हो? मैं ये काट रहा हूँ बेटा, प्याज। ପିଆଜ, ପିଆଜ। ଦେଖ ତ, ଦେଖ, କାହାକୁ ଗୋଡ଼ ଦିଆ ହେ, ଦେଖ। ଏ ବୋଉ, ऐसा नहीं करो, ऐसा नहीं करो। ତାର୍ ପରେ ଛତି ଖୁଜଲୁ ବେଲେ ଛତି ନା ମିଲଲା ବେଲେ ମସରୁମ୍ ନେଇକରି ଆସ୍ଲୁ। ତ ମସରୁମ୍ ମଟର୍ କରି ଇଟା ସନ୍ତଲି ଦେଇଛେଁ। ଏଗୁତି ମୋର୍ ଆଲୁଟା ବି ସିଝେଇକି ରଖିଛେଁ। ଏଟା ଦେଖୁନ୍, ତୟାର୍ ହେଇଯାଇଛେ। ଏମାନଙ୍କରଟା ଲେଟ୍ ଥିଲା, ଏମାନେ ବନଉଥିଲେ ତାକର୍ ଚାର୍ ଗୁଡ଼ିଆ ନନଭେଜ୍ ମଟନ୍ ବନଉଥିଲେ। ଏଟା କେନ୍ତା ହେଇଛେ ଗା? କ୍ୟାମେରା ଭଲ୍ ନା ଦିଶବାର୍, ଅଧା ଅଧା ହେଇଛେ। ତ ଇନୁ ଦେଖୁନ୍, ଆମର୍ ଘରେ ଆମେ ନନଭେଜ୍ ନା ବନାଉ କିନି, ଆପଣମାନଙ୍କୁ ତ କେତେ ଥର କହିଥିଲି ନା। ତ ସେ ନନଭେଜ୍କେ ସେ ଗୁତି ବନଉଛନ୍, ଆନନ୍ଦ ଘର୍ ଗୁତି, ମତଲବ ମୋର୍ କକା ଶ୍ୱଶୁର ଘର୍ ଗୁତି। ତ ସେନେ ଇଟା ବନଉଛେ ଘଣ୍ଟା ଗୁଟେ ଦୁଆର୍ ଥି ଅଛୁ କିନି, ବୋଲେ ଚଲସି। ସେମାନେ ସଭେ ଖାଏସନ୍ ବେଲେ ସେ ଗୁତି ବନାପନା କରି ପକାସନ୍, ନାହେଲେ କେବେ ବାରି ଥି, କେବେ ଛତ୍ ଉପରେ ହେନ୍ତା ହେନ୍ତା ଚଲସି ତାକର୍ଟା। ତ ଏଟା ଦେଖୁନ୍, ତୟାର୍ ହେଲା। ତାର୍ ପରେ ମାନେ ଯାହା ଲୋକ୍ ଖାଏସନ୍ ସେମାନେ ଖାଇ ବସିଛନ୍। ଆଉ କାକାଟା 15ଟା ତୁନ୍ ଥିଲା ରେ ବାବା ଏମାନଙ୍କରଟା। ସେ କାକାଟା ଥିଲା, ମୁଇଁ ତ ଜାନିନି, କାଏଁ ଭଜା, କାଏଁ ତୁନ୍, କାଏଁ ତରକାରୀ, ହେନ୍ତା କରିକରି ଥିଲା। ସେ ମଟନ୍ର ସବୁ ଜିନିଷ୍ ଥିଲା। ତ ମାନେ ଭରଦନ୍ ଖାଉଛନ୍। ତ ପୁଷ୍ପୁନିର ପୁରା ପୁଷ୍ପୁନି ହେଇଗଲା, ଯେନ୍ତା ପୁଷ୍ପୁନି ମାନବାର୍ କଥା ସବୁ ମାନି ପକାରେ। ମସଲା ଛେରଛେରା ବୋଲେ ପୁରା ଛେରଛେରା ହେ। ଆଉ କେଟା, ତାରପରେ ଇଟା ରାତିକା, ରାତି ନାଇଁ, ହେତ୍କି ବେଲେ 1-1:30 ବଜେ ହେଲା, ମୁଇଁ ରେଡ଼ି କରିଥିଲି, ବାକି ସବୁ ମୁଇଁ ଦେଖେଇ ନା ପାରଲି। ଚାଉଲ୍ ପିଠା ଉଠି ନା, ହେଟା ଲଡ୍ଡୁ କରି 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 ଛାନିଛେଁ। ଯେନ୍ କୁଲୁଥ୍ ବାଟିଥିଲି, କୁଲୁଥ୍ ଥି ଗୁର୍ ଦେଇକରି ବାଟିଥିଲି, ତ ମସ୍ତ ହେଇଛେ ସେଟା। ମୋର୍ ଫେଭରେଟ୍ ପୁରୀ ବନିଗଲା, କୁଲୁଥ୍ ପୁରୀ। ମସ୍ତ ଲାଗୁଛେ। एशिया कप में भी हमने देखा था। ବଜା, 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 ବଜା। ତ ଚାଲୁନ୍ friends, bye bye, take care, see you। ଭଲସେ ଥିବେ, ଆମର ଭିଡ଼ିଓ ଦେଖୁଥିବେ। କାଲକେ ଫେର୍ ଦେଖା ହେମା ନୂଆ ନେକ୍ସଟ ଆଉ ଫ୍ରେଶ୍ ବାଲା ବ୍ଲଗ୍ ସାଙ୍ଗେ, ପୁରା ଫ୍ୟାମିଲି ବାଲା ବ୍ଲଗ୍ ସାଙ୍ଗେ। ତ ଆପଣମାନଙ୍କୁ ଆଶା କରୁଛେଁ ଭଲ୍ ଲାଗିଥିବା ଭିଡ଼ିଓ, ହେ ନା? ବାଏ ବାଏ।